ମକର, ତମେ ବି ଆଇଛ। ମାରେ, ଆଜ୍ କାଁ ସୁନ୍ଦର ନି ଦିଶୁଛ। ଚାହାଲି ନାଇଁ ହଟିବୁ କେତେ। ଶାଢ଼ୀ ଖୁଚା ଧରଲା ଯେ, ସାୟା ଚିରି ହେଲା ଯେ, ଧରା ପଡ଼ଲୁ ଲୋ, କସି ଦାଙ୍ଗରେ। ହଁ ବାଏ ତରା ତରା ଖୁଟା। ଆଚ୍ଛା। ଖୁଟା ତରା ତରା ଖୁଟା। ନାଇଁ ଡିଙ୍ଗି ପାରଲେ ଯେ। କାଁ ବୋଲ, କାଁ ବୋଲ, ରୁହ, 1 ମିନିଟ। କାଁ ବୋଲୁଛନ୍, ଟିକେ ଧ୍ୟାନ ସେ ଶୁନ, କାଁ ବୋଲୁଛ? ନାଇଁ ଡିଙ୍ଗି ପାରଲେ ଯେ, ନାଇଁ ସଲଖି ପାରଲେ ଯେ। 1 ମିନିଟ, 1 ମିନିଟ। ଭାଇ, ଇ ଭୁସ୍କି ଡେଗି ପାରବା କେଁ? ହେଁ? ତମେ ଖାଇ ଖାଇ ହେଲ ଭୁସ୍କି, ଆର୍ ନାଇଁ ପାରୁଛ ଉସ୍କି, ଆର୍ ରାମଦେବ ବାବାର ବ୍ୟାୟାମ କରି ବି ନାଇଁ ପାରୁଛ ସୁଖୀ। ଭାଇ, ଭୁସ୍କି ଲୋକ କେନ୍ତା କରି ଡେଗବା? ନାଇଁ ତ ଡେଗି ପାରେ। ତାରପରେ କାଁ ବୋଲୁଥିଲ? ଶାଢ଼ୀ ସାୟା ମୋର୍ ହେଲାନ ଚିରି। ହେଇଛେ ନା? ଦାଦା, ଓକେ ତ? ଦେଖ, ସାମନାତି। ଏଟା ଆମେ ଡିଜାଇନ ବୋଲୁଥିଲୁ, ଇହାଦେ ଜାନଲୁ, ଇ କାକେର ଚୁରେ ଖାଇ ଯାଇଥିଲା, ଏଟା ଚିରି ହେଇଛେ ବୋଲିକରି। ସମସ୍ତେ ରେଡି? ଟିକେ ପଛାଡୁ ଟିକେ ଜୋରଦାର ତାଲି ଆସ, ମତେ ଟିକେ ଏନର୍ଜି ନି ମିଲବା। ଓ ମାଇ ଗଡ୍! ରେଡି, 1, 2, 1, 2, 3, 4। ଡେଗି ଡେଗି ଖାଉଥିଲୁ ଯେନ୍ କସି କାକରି, ରୁମି ରୁମି ଖାଉଥିଲୁ ଯେନ୍ କସି କାକରି, ଡେଗି ଡେଗି ଖାଉଥିଲୁ ଯେନ୍ କସି କାକରି, ରୁମି ରୁମି ଖାଉଥିଲୁ ଯେନ୍ କସି କାକରି, ଶାଢ଼ୀ କୁଚା ଧରଲା ଯେ, ସାୟା ଚିରି ହେଲା ଯେ, ଶାଢ଼ୀ କୁଚା ଧରଲା ଯେ, ସାୟା ଚିରି ହେଲା ଯେ। ଧରା ପଡ଼ଲୁ ଲୋ କସି ଡାଙ୍ଗିରି, ହେ, ଧରା ପଡ଼ଲୁ ଲୋ କସି ଡାଙ୍ଗିରି। ବାଏ ତୋର ତୋର ଖୁଟା। ଆଚ୍ଛା। ଖୁଟା ତୋର ତୋର ଖୁଟା। ବାଏ ତୋର ତୋର ଖୁଟା। ଖୁଟା ତୋର ତୋର ଖୁଟା। ନାଇଁ ଡେଗି ପାରଲେ ଯେ, ନାଇଁ ସଲଖି ପାରଲେ ଯେ, ନାଇଁ ଡେଗି ପାରଲେ ଯେ, ନାଇଁ ସଲଖି ପାରଲେ ଯେ। One, two, three, four. ସାୟା ମୋର୍ ସାୟା ମୋର୍ ହେଲାନ ଚିରି। ଧରା ପଡ଼ଲୁ ଲୋ କସି ଡାଙ୍ଗିରି, ଧରା ପଡ଼ଲୁ ଲୋ କସି ଡାଙ୍ଗିରି। ଅତି ସୁନ୍ଦରୀ ସେତି ଗନ୍ଧରୀ, ଲୁକି ଲୁକି ମଜା ବାଣ୍ଟ। ଲୁକରା ସତୀ ସାବିତ୍ରୀ, ଟିକେ ଦେଖେ ତ। ଯେତ୍କି ସୁନ୍ଦରୀ ସେତ୍କି ଗନ୍ଧରୀ, ଲୁକି ଲୁକି ମଜା ମାରସ। ଲୁକରା ଆଗେ ସତୀ ସାବିତ୍ରୀ, ନିଜକେ ଦେଖେଇ ହେସ। ଜମାନା କହୁଛି ଯେନ୍ତା, ଆମେ ବି ଚାଲୁଛୁ ହେନ୍ତା। କାଁ ବୋଇଲ? ଜମାନା ଯାଉଛି ଯେନ୍ତା। ଜମାନା କହୁଛି ଯେନ୍ତା ପରେ କେନ୍ତା କହୁଛି ଯେ ମତେ ଟିକେ କହ। ଜମାନା କାଁ ବୋଲୁଛି? କାଁ ବୋଲୁଛେ? ଓ, ଫଟା ଟୁଟାଟା ପିନ୍ଧ ବୋଲୁଛେ ନାଇଁ କେଁ? ନାଇଁ, ଏନ୍ତା ଚାଲୁଛେ ବୋଲୁଛେ, ଜମାନା କେନ୍ତା ଚାଲବା ଲାଗି କହିଛନ୍ ଯେ ମତେ ଟିକେ ଚାଲି କରି ଦେଖ। ଏ ଜମାନା କହୁଛେ। ମକର, ତମେ ବି ଆଇଛ। ମାରେ, ଆଜ୍ କାଁ ସୁନ୍ଦର ନି ଦିଶୁଛ। ବାଃ, ତମର ଆଡ଼େ ବି ଯିମି, ଟିକେ ୱେଟ୍ କର। ଯେ ତମେ କହ, ଜମାନା କହୁଛେ ଯେନ୍ତା, ଆମେ ବି ଚାଲୁଛୁଁ ହେନ୍ତା, ବେଲେ କେନ୍ତା ଚାଲୁଛ? ଏଟା ତ ଦେଖୁଛନ୍ ନା ସମସ୍ତେ। ନାଇଁ, ତମେ ତ ଠିଆ ହେଇଛ, ଆମେ ଚାଲବାଟା ଦେଖବା ଲାଗି ଚାହୁଁଛୁ। ନାଇଁ କେଁ? ଆଉ ସୁମେ, ହାଁ? ଆମେ ଦେଖବା ଲାଗି ଚାହୁଁଛୁ, କେ କେ ଦେଖବା ଲାଗି ଚାହୁଁଛ? ଜମାନା ତମକେ କେନ୍ତା ଚାଲବା ଲାଗି କହୁଛେ, ସେନ୍ତା ଚାଲି କରି ଦେଖ ଟିକେ। ତମର ଦାଁତ ଦେଖିଛୁ ନା ଆମେ? ଚାଲଲେ ନାଇଁ ହୁଏ, ହେନ୍ତା ଦେଖୁଛନ୍ ନା ସମସ୍ତେ ମୋବାଇଲ ଟିଭିରେ। ମୋବାଇଲ ଟିଭି, ମୋବାଇଲ ଟିଭିରେ ତମକେ ନାଇଁ ଦେଖବାର। ତମେ ଇହାଦେ ଟିକେ ଚାଲି କରି ଦେଖ। ଜମାନା କହୁଛେ ଯେନ୍ତା, ଆମେ ବି ଚାଲୁ। ନାଇଁ କେଁ? କେତେ ଇଶାରା କରୁଛ, ଏ ରାକେଶକେ ଲାଇନ ମାରୁଛ। ତତେ ନି କହବା, ମୋର ବୁହେନ ଧୁମ୍ ପିଟବା ତ। କିଏ ଖାଲି ଅଛି? ସିଆରପିଏଫ ସୁମିତ। ମୋର ଭାଇମାନେ ପଛଆଡ଼େ ଯେତେ ନି ଅଛନ୍ କେଁ? ହେ, ସମସ୍ତେ ରେଡି? ଏ କେତେ ଇଶାରା କରୁଛ, ପଟେଇ ଜାଣିଛ, କେତେ ଇଶାରା କରୁଛ, ପଟେଇ ଜାଣିଛ। କାହାଲି ନେଇ ଗୋ, ଯିବୁ କିନ୍ଦିରି। କାହାଲି ନେଇ ଗୋ, ଯିବୁ କିନ୍ଦିରି। ଧରା ପଡୁ ଲୋ, ଖସି ଡାଙ୍ଗିରି। ଧରା ପଡୁ ଲୋ, ଖସି ଡାଙ୍ଗିରି। ଦୁଃଖେଲ୍ ଜାତ୍‌କେ ଭରସା ନାଇଁ ରେ, ବାର ଠାନେ ବାର କଥା। ମୁହେଁ ମୁହେଁ ମିଠା ଲଡୁ ଖାଏସ ରେ, ଭିତରେ ଭିତରେ ସବୁ ପିତା। ଦୁଃଖେଲ୍ ଜାତ୍‌କେ ଭରସା ନାଇଁ ରେ, ବାର ଠାନେ ବାର କଥା। ମୁହେଁ ମୁହେଁ ମିଠା ଲଡୁ ଖାଏସ ରେ, ଭିତରେ ଭିତରେ ସବୁ ପିତା। ଆମେ ତ ନୂଆ ସଜନୀ, ଆମେ ତ ନୂଆ ସଜନୀ, ଆମେ ତ ନୂଆ ସଜନୀ, ଆମେ ତ ନୂଆ ସଜନୀ। ଇଶାରା କରୁଛ, ପିଲାକେ ପଟେଇ ଜାନିଛ, କେତେ ଇଶାରା କରୁଛ, ପିଲାକେ ପଟେଇ ଜାନିଛ। ଆକ୍ଚୁଆଲି, ଦାଦା, ଏ ମୋର୍ ପିଲାକେ ଲାଇନ୍ ମାରୁଛେ। ମା ମୁସ୍କିଲ। ଏ ବୁଢ଼ା ଚୁଢ଼ା ଯେତେ ଜୁଆନ ଠେଙ୍ଗରା ସବୁ ଛାଡ଼ି କରି ମୋର୍ ପିଲା ସେ ମିଲଲା। ଓ ମାଇ ଗଡ୍। ହାଁ? ନାଇଁ, ବଡ଼ କେ। ହଁ, ବଡ଼ କେ ଲାଇନ୍ ଅଛେ। ସାନ ନି ଥାଇ ନା? ଇହାଦେ ସାନ ହ୍ୟାଣ୍ଡସମ୍ ଆସିଗଲା। ଓ ମାଇ ଗଡ୍। ଇତି ଗୁଟେ ଏକା ସୁନ୍ଦର ଲାଗୁଛନ୍ ନା, ହେଥିର୍ ଲାଗି। ଓ ମାଇ ଗଡ୍। ଛୁଆକେ ଡରୁଛେ। ଆ ଦେଖ, ମୋର୍ ଦାଦା ହ୍ୟାଣ୍ଡସମ୍। ଅନିଲ କପୁର ମେଛା ପୁରା। ଓ ମାଇ ଗଡ୍। କିଏ ମୋର୍ ଦାଦା ବାହୁବଲୀ କେ ଦରକାର କହ। ଓ ମାଇ ଗଡ୍। ଇହାଦେ ଉଲ୍ଟି ଯିବା କହ। ଆକ୍ଚୁଆଲି ଦା, ତମେ ନି ଥାଇ ଯେ ଟିକେ ଆମେ ପାୱାର ନି ପାଉଥି କିନି। ଆମେ ସୋଲାର କିନି, ଆଉ ତମେ ସୂର୍ଯ୍ୟ। ନାଇଁ କେଁ? ସୋଲାର ଲାଗି ଟିକେ ତାଲି ହେଇଯାଉ। କେତେ ଇଶାରା କରୁଛ, ମୋର୍ ଭାଇ ମାନକେ ଲାଇନ୍ ମାରୁଛ। ଚାହାଲି ନାଇଁ ହୋ, ଏଟା ବିଜେପୁରେ ଯିବୁ କିନ୍ଦିରି। ଆକ୍ଚୁଆଲି ଯେନ୍ ଜିନିଷ୍ ଇ ଅର୍କେଷ୍ଟ୍ରାର କହୁଛେଁ, ଯେନ୍ ଜିନିଷ୍ କେନ୍ସି ନି ହୁଏ, ସେଟା ବିଜେପୁରରେ। ସମସ୍ତେ ରାଜି ତ? ବେଲେ ଟିକେ ଜୋରଦାର ବିଜେପୁର ଲାଗି ଟିକେ ଜୋରଦାର ତାଲି। କେ କେ ବିଜେପୁର କେ ଭଲ ପାଉଛ ଟିକେ, ସେମାନେ ତାଲି ମାରିଦିଅ ଟିକେ। ଏ ବୁଆ ମକର, ରହ, ରହ, ତମର ନାକେ ଆସୁଛେଁ ମୁଇଁ, ରହ। କେତେ ଇଶାରା କରୁଛ, ପଟେଇ ଜାନିଛ, ଇଶାରା କରୁଛ, ପଟେଇ ଜାନିଛ। ଚାହାଲି ନାଇଁ ହୋ, ଯିବୁ କିନ୍ଦିରି। ଧରା ପଡୁନୁ କସି ଧରୁନୁ। ଚାହାଲି ନାଇଁ ହୋ, ଯିବୁ କେନ୍ଦିରି। କହ, ମୁଇଁ ଶୁଣି ପାରୁଛେଁ।